ମଣ୍ଟୁ ଛୁରିଆ କହିଲେ ଓଡ଼ିଶା କାଣା, ଅଲ୍ ଓଭର ଓଡ଼ିଶା ବାହାରେ ବି ସମସ୍ତେ ଜାନିଛନ୍ ଆଉ ସମସ୍ତଙ୍କର ପ୍ରିୟ ସିଙ୍ଗର। ମଣ୍ଟୁ ଛୁରିଆର ଫ୍ୟାନ୍ ମାନଙ୍କର ଲାଗି ଗୁଟେ ଖୁସିର ଖବର। ତ ଆଜ୍ଞା ମାନେ, ଆପଣମାନେ ତ ଜାନିଛନ୍, ମଣ୍ଟୁ ଛୁରିଆ ଆଜ୍ଞା ଯେନ୍ ଦିନୁ ଆମର୍ ସମ୍ବଲପୁରୀ ଇଣ୍ଡଷ୍ଟ୍ରିକେ ଆଇଛନ୍, ଗୁଟେ ଗୁଟେ ନୂଆ ଟେଷ୍ଟ ଦେଇଛନ୍। ସେଲଫି ବେବ ହଉ କି ରାନୀଗୁରି ହଉ କି ରସିଆ କହୁନ୍, ହେନ୍ତା ଆର୍ ଗୁଟେ ନୂଆ ଟେଷ୍ଟ ଆମର୍ ଇଣ୍ଡଷ୍ଟ୍ରିକେ ନେଇକରି ଆସିଛନ୍, ଯେନ୍ଟା କି ମଣ୍ଟୁ ଛୁରିଆ ଆଜ୍ଞା ଲାଇଭ୍ ଆସିକରି ଆନାଉନ୍ସମେଣ୍ଟ କରିଛନ୍। ତ ସେ ଆନାଉନ୍ସମେଣ୍ଟଟା କାଣା ଏ, ଆସୁନ୍ ତାକର୍ ମୁହଁନୁ ଶୁନମା। ଆଉ ଯେନ୍ ଜିନିଷଟା ଲାଗି ଆଜ୍ ଲାଇଭ୍ ଆଇଛେ, ଆଉ ଯେନ୍ ଜିନିଷଟା ଆପଣମାନେ ଶୁନବାର୍ ଲାଗି ଏକ୍ସାଇଟେଡ୍ ଅଛନ୍, ଆପଣମାନେ ଜାଣ ବି ମତେ ଭାଇ, ଦାଦା, ଆପଣମାନେ ଜାଣ ବି ଆଜ୍ ମଣ୍ଟୁ ଛୁରିଆକେ ବନେଇଛନ୍, ଆଜ୍ ତାର୍ ହିନ୍ଦୀ ସଙ୍ଗ ଆସୁଛେ, ଯେନ୍ଟା କି ପୁରା ଟୋଟାଲ ଭିଡିଓ ବି କମ୍ପ୍ଲିଟ ହେଇଗଲାନ, ମାନେ ଅଡିଓ ଭିଡିଓ ସବୁ କମ୍ପ୍ଲିଟ ହେଇଗଲାନ। ତାର ହିନ୍ଦୀ ସଙ୍ଗ ଆସୁଛେ, ଯେନ୍ଟା କି ଆମେ ରିଲିଜ କରବା ଲାଗି ଯାଉଛୁ ଏଇ ଗଣେଶ ପୂଜା ଦିନ। ଆଉ ଗୁଟେ ଜରିଆ ନୁ ମୁଇଁ ଆପଣମାନଙ୍କର ନିକେ ପହଞ୍ଚିବାର ଲାଗି ଏଥର ଟ୍ରାଏ କରିଛେ, ଯେନ୍ଟା କି ଏଇ ଗଣେଶ ପୂଜାରେ ରିଲିଜ ହେବା। ଆଉ ଗୀତର ନାଁ ହଉଛେ ସରମାନା। ତ ଏଇ ଗୀତ ଆମେ ରେକର୍ଡ ସରିଗଲାନ, ଭିଡିଓ ବି ସରିଗଲାନ, ସବୁ ହେଇଗଲାନ। ଆମର ହିନ୍ଦୀ ସଙ୍ଗ ଆସୁଛେ ଗୋଟେ, ମାନେ ମୋର୍ ଲାଗି ଲାଗଲା ଯେ କିଛି ନୂଆ କରୁଛେ, ତ ଆପଣମାନଙ୍କ ସାଙ୍ଗେ ରହିକରି ମୁଇଁ ସବୁ ଜିନିଷଟା ସେୟାର କରବାଟା ମତେ ଭଲ ଲାଗଲା। ତ ଆଉ ଇ ଗୀତକେ ଲେଖିଛନ୍ ସାବେରୀ ବର୍ମା, ଯେ କି ବଲିଉଡର ବହୁତ ସଙ୍ଗ ଲେଖିଛନ୍, ଯେନ୍ତା କି କୁମାର ସାନୁର, ସୋନୁ ନିଗମର, ସମସ୍ତଙ୍କର ସଙ୍ଗ ଲେଖିଛନ୍। ଗୀତ ବହୁତ ଅଲଗା ଷ୍ଟାଇଲର ହେଇଛେ, ବଢିଆ ହେଇଛେ। ଆଉ ମୁଇଁ କମ୍ପୋଜ କରିଛେଁ, ମ୍ୟୁଜିକ ଦେଇଛେଁ, ଆଉ ଏଥି ପ୍ରୋଗ୍ରାମିଂ କରିଛନ୍ ସୁବୋଧ ଦା। ଆଉ ସୁବୋଧ ଦା କି ସେଠି ପ୍ରୋଗ୍ରାମିଂ କରିଛନ୍ ମାନେ କିଛି ନା କିଛି ତ ୟୁନିକ୍ ହେଇଥିବା ସେଥିରେ, କାଏଁ କି ଆମେ ଗୁଟେ ଯେନ୍ସିଟା ବି ଫର୍ମାଟ ଆନିକରି ସୁବୋଧ ଦା ନୁ ଦେସୁଁ, ସେ ଫର୍ମାଟଟା ଆପେ ଆପ୍ ସୁବୋଧ ଦାର ହାତେ ପଡ଼ିଗଲେ ସେଟା ଡିଜାଇନ ଚେଞ୍ଜ ହେଇଯାଏସି। ତ ଶୁନଲେ ତ ଆଜ୍ଞା, 25 ତାରିଖ ଦିନ ଟ୍ରେଲରଟା ରିଲିଜ ହେବା ଆର୍ ଫୁଲ୍ ଭିଡିଓଟା ମଣ୍ଟୁ ଛୁରିଆ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲରେ ଆସବା। ଇଟା ଫେର୍ ଗଣେଶ ପୂଜା ଦିନ। ଗୀତର ନାଁ ହଉଛେ ଆଜ୍ଞା ସରମାନା। ସୋର୍ କଲେ ତ, ଗୀତର ନାଁ ହଉଛେ ସରମାନା। ଇ ଗୀତକେ ଲେଖିଛନ୍ ବଲିଉଡ ଇଣ୍ଡଷ୍ଟ୍ରିର ଗୀତିକାର ସାବେରୀ ବର୍ମା। ତ ଇ ଗୀତକେ କମ୍ପୋଜିସନ୍ ଆର୍ ମ୍ୟୁଜିକ୍ ଦେଇଛନ୍ ସେ ନିଜେ ମଣ୍ଟୁ ଛୁରିଆ। ଏନ୍ତା ନୂଆ ନୂଆ ଅପଡେଟ୍ ପାଇବାର୍ ଲାଗି ଆମର୍ ଇ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍, ଆଉ ଯେନ୍ ମାନେ ବି ନୁହେଁ ଦେଖନ୍ ବେଲେ ଆମର୍ ମଣ୍ଟୁ ଛୁରିଆଙ୍କର ଯେତ୍କି ବି ଫ୍ୟାନ୍ ଫଲୋଅର୍ସ ଅଛନ୍, ଭିଡିଓକେ ସେୟାର କରୁନ୍ ଯେ ଜାନବେ, ଆଉ ଯେନ୍ ଦିନ ଭିଡିଓଟା ରିଲିଜ୍ ହେବା ତାକର୍ ହିନ୍ଦୀ ସଙ୍ଗଟା, ତାକେ ଦେଖୁନ୍ ଆଉ ତାଙ୍କୁ ପ୍ୟାର ଦଉନ୍। ତ ଆଜ୍ଞା ମାନେ ରହିଲି, ଜୟ ମା ସମଲେଶ୍ୱରୀ, ଜୟ କୋଶଲ।